ନମସ୍କାର, ମୁଇଁ ଶିବାରାମ ବାଗ, ଆପଣମାନକେ ସ୍ୱାଗତ କରଛେଁ ସମ୍ବଲପୁରୀ ମୋଟିଭେସନାଲ୍ ସ୍ପିଚ୍ରେ। ଫ୍ରେଣ୍ଡସ୍, ଆମର୍ ମନଟା ବହୁତ ଚଞ୍ଚଲ ହେ, ଆର୍ ଇ ମନଟାକେ କାବୁନେ କରବାଟା ବହୁତ ମୁସ୍କିଲ। ଆଜି ମୁଇଁ ବହୁତ ସରଲ ଉପାୟ ଆଣିଛେଁ ମନକେ କାବୁନେ କରବା ଲାଗି। ଭିଡିଓକେ ଲାଷ୍ଟ ତକ୍ ଦେଖନ୍। ପହେଲା କାମ ହେଉଛେ ନିଜର୍ ମନକେ ବୁଝାବାଟା, ନିଜର୍ ମନକେ ଅଲଗା କରବାଟା। ଯଦି ତମେ ଆତ୍ମା ଆର୍ ମନ, ଭାବନା ଆର୍ ଇଚ୍ଛାର ଭେଦ ନାଇଁ କରବ, ତେବେ ମନରେ କାବୁ ନାଇଁ କରି ହୁଏ। ଆମର୍ ମନକେ ଗୁଟେ ନବଜାତ ଘୋଡ଼ାର ଉଦାହରଣ ଦିଆ ହେଇଛେ, ଯାହାକି ଇଆଡ଼େ ସିଆଡ଼େ ଭାଗୁଥିସି। ଠିକ୍ ଇ ଭଲିଆ ଆମର୍ ମନ ବି ଚଞ୍ଚଲ ହଉଥିସି ଆର୍ ଆମକେ ଆତ୍ମଜ୍ଞାନରୁ ଦୂରେଇ ଦଉଥିସି। ମନ ଏଖା ଆମର୍ ବନ୍ଧୁ ହେ ଆର୍ ମନ ଏଖା ଆମର୍ ଶତ୍ରୁ। ମନ ଏଖା ବନ୍ଧନର କାରଣ ଆର୍ ମନ ଏଖା ମୁକ୍ତିର ରାସ୍ତା। ଭଗବାନ ଶ୍ରୀକୃଷ୍ଣ ଗୀତାରେ କହିଥିଲେ, ଯେନ୍ ଲୋକ୍ ଧୈର୍ଯ୍ୟ ଆର୍ ଅଭୟଙ୍କର ନିଷ୍ଠା ରଖ୍ସି, ସେ ହିଁ ମନକେ ନିଜର୍ ଦାସ ବନାସି। ଯଦି କେନ୍ ଲୋକର ବୁଦ୍ଧି ଧୈର୍ଯ୍ୟ ନାଇନା, ସେ କେବେ ବି ସଠିକ୍ ନିଷ୍ଠା ନାଇଁ ନେଇପାରେ ଆର୍ ଜନମ ଜନ୍ମାନ୍ତର ଭଟକୁଥିସି। 84 ୟୋନି ପରେ ଆମକେ ଇ ମନୁଷ୍ୟ ଶରୀର ମିଲିଛେ। ସେଥିର୍ ଲାଗି କହୁଛେଁ, ଇ ଅବସରକେ ହାତରୁ ଯିବା ଲାଗି ନାଇଁ ଦିଅ। ହଁ, ମୁଇଁ ମାନୁଛେଁ, ମନକେ କାବୁ କରବାଟା ବହୁତ ମୁସ୍କିଲ ଏ, ହେଲେ ଅସମ୍ଭବ ତ ନାଇଁ ସେ। ଅର୍ଜୁନକେ ବି ମନକେ କାବୁନେ କରବାଟା ସରଲ ନାଇଁ ଥିର୍, ହେଲେ ଅର୍ଜୁନକେ ନିଜର ପରମାତ୍ମା ଉପରେ ଭରସା ଥିଲା। ଅର୍ଜୁନ ନିଷ୍ଠା ଆର୍ ଧୈର୍ଯ୍ୟ ରଖିଥିଲେ, ତେବେ ସେ ସରଲରେ ମନକେ କାବୁ କରିପାରଲେ। ଭଗବାନ ଶ୍ରୀକୃଷ୍ଣ ଗୀତାରେ ଅର୍ଜୁନକେ କହିଥିଲେ, ମନକେ ଅଭ୍ୟାସ ଆଉ ବୈରାଗ୍ୟ ଦ୍ୱାରା ନିଜର ଅଧୀନ କରିହେବା। ଭାଗବତ ଗୀତା ଅନୁସାରେ ଆମର୍ ଆତ୍ମା ଆମର୍ ବୁଦ୍ଧିକେ ନିୟନ୍ତ୍ରିତ କରସି, ଆର୍ ବୁଦ୍ଧି ମନକେ, ଆର୍ ମନ ଇନ୍ଦ୍ରିୟକେ, ଆର୍ ଇନ୍ଦ୍ରିୟ ଆତ୍ମାର ସେବାରେ ଲାଗିଥିସି। ଇଟା ଠିକ୍ ବିପରୀତ। ଆମେ ଆମର୍ ଇନ୍ଦ୍ରିୟରେ ହୁକ୍ ଲଗେଇ କରି ନିୟନ୍ତ୍ରିତ କଲେ, ତେବେ ଆମର୍ ମନ ଆପେ ଆପ୍ ନିୟନ୍ତ୍ରିତ ହେଇଯାଏସି। ମନକେ କାବୁନେ କରବାର୍ ଆଗରୁ ଆମକେ ଭଲସେ ବୁଝବାକେ ପଡ଼ବା। ଚଞ୍ଚଲ ମନକେ ଶାନ୍ତ କରିକିନା ତାକେ ବିଷୟ ଆଡ଼େ ଖିଚବାକେ ପଡ଼ବା, ଆଉ ତାକେ ଗୁଟେ ଭାବନାରେ ଧ୍ୟାନ ଲଗାବାକେ ପଡ଼ବା। ଆପଣମାନକେ ଇ କ୍ରିୟା ବାର ବାର କରୁଥିବାକେ ପଡ଼ବା। ମନକେ ସ୍ଥିର କରବାର ସବସେ ସରଲ ଉପାୟ ହେଉଛେ, ଚୁପଚାପ ସ୍ଥିର ରହିକରି ଆଖି ବନ୍ଦ କରି ବସି ପଡ଼, ଆଉ ମନ ଯେନେ ଯାଉଛେ ତାକେ ଯିବା ଲାଗି ଦିଅ, ଆଉ ମନର ଚଞ୍ଚଳତାକେ ଦେଖ। ଧ୍ୟାନ ଲଗେଇ କରି ଭାବ ଯେ ମୁଇଁ ମନକେ ବିଚ୍ଛେଦ କରବାର ବିଷୟ ହେ, ମୁଇଁ ମନ ନାଇଁ ସେ। ଭାବ ଯେ ମନ ମୋର୍ନୁ ଅଲଗା ହେ, ଆଉ ମୁଇଁ ଭଗବାନ ସାଙ୍ଗେ ଯୋଡ଼ିଛେଁ। ଫ୍ରେଣ୍ଡସ୍, ତମେ ଧ୍ୟାନରେ ଭାବ ଯେ ମନ ହେଉଛେ ପାଣି, ଆଉ ଯେନ୍ ଗ୍ୟାସ୍ ଉଠୁଥିସି ସେଟା ହେଉଛେ ଆମର୍ ଭାବନା, ଯେନ୍ଟା କି ଆସୁଥିସି ଯାଉଥିସି। ତମେ ଧ୍ୟାନରେ ଭାବ ଯେ ମୁଇଁ ମନ ନାଇଁ ସେ, ମୁଇଁ ଖାଲି ମନକେ ଦେଖୁଛେଁ। ତମେ ଅଭ୍ୟାସ କରବ ବେଲେ ତମେ ମନ ଆଉ ଭାବନାରୁ ଆପେ ଆପ୍ ଅଲଗା ହେଇଯିବ। ଆଉ ଗୋଟେ ଦିନ ଏନ୍ତା ଆସ୍ବା ଯେ ତମେ ମନରୁ ଅଲଗା ହେଇଯିବ, ଆଉ ମନ ସାଧକର ସେବକ ହେଇଯିବ। ଇନ୍ଦ୍ରିୟରୁ ଅଲଗା ହେଇଯିବାଟା ଏକା ଆତ୍ମଜ୍ଞାନର କୁଞ୍ଜି ଏ। ଫ୍ରେଣ୍ଡସ୍, ମନକେ କାବୁନେ କଲା ପରେ ମନକେ ନିର୍ମଲ ବି କରବାକେ ପଡ଼ବା, ତେବେ ତମେ ପରମ ସ୍ଥିତିରେ ପହଞ୍ଚି ପାରବ। ତମେ କମେଣ୍ଟ କର, ମୁଇଁ ଇ ଟପିକ୍ରେ ଭିଡିଓ ଆନବି। ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ ଗୁଟେ କରିଦେବ, ଆଉ ଏନ୍ତା ମୋଟିଭେଟ୍ ଭିଡିଓ ଦେଖବା ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଫିର୍ ଭେଟ୍ ପଡ଼ମା ଆଉ ଗୁଟେ ମୋଟିଭେଟ୍ ଭିଡିଓରେ। Thank you.